ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଶ୍ରୀ କୃଷ୍ଣା। ଆପଣମାନଙ୍କୁ ସମସ୍ତଙ୍କୁ ମୋର ଜୁହାର। ଭଗବାନଙ୍କର ଆଶୀର୍ବାଦରୁ ଆପଣମାନେ ସମସ୍ତେ ଘରେ ଭଲରେ ଥାଉନ୍, ଆମେ ବି ଘରେ ସମସ୍ତେ ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ଇଟା ସକାଲୁ ସକାଲୁ ଆମେ ବାହାରି ଗନୁ ଇଟା ସମ୍ବଲପୁର କହୁଁ। ତ ଇଟା ଇଣ୍ଟରସିଟି ଟ୍ରେନରେ ଇଟା ବସିଗନୁ, ନାନୀ ସାଙ୍ଗେ ଯାଉଛୁଁ ଆମେ। ସ୍ପେସିଆଲି ମାନେ କାଣା କହେସନ୍ କି ମା ସମଲେଇଙ୍କୁ ତ ଦର୍ଶନ କରମୁ କରମୁ, ଫିର୍ ଆଉ ଗୁଟେ କାମ୍ ଅଛେ, ତ ଦୁଇଟା କାମ୍ ବନିଯିବା କହିକିରି ଇଟା ଆମେ ବାହାରି ଯାଇଛୁଁ ଦୁହି ବହେନ୍ କହୁଁ। ତ ଆଶିଷର ବାପା ଆସିକିରି ଇଟା ଟ୍ରେନରେ, ମାନେ ଟ୍ରେନ୍ ଷ୍ଟେସନ୍, ରେଲୱେ ଷ୍ଟେସନ୍ ତକ୍ ପହୁଞ୍ଚେଇ ଦେଲେ। ତ ଆମେ ଇଟା ଟ୍ରେନରେ ବସିକିରି ସମ୍ବଲପୁର ଗଲୁ। ସମ୍ବଲପୁରନୁ ଇଟା ଅଟୋ ଧରିକିରି ଆମେ ବାହାରି ଗଲୁ ସମଲେଇ ମନ୍ଦିର କହୁଁ। ତ ଦେଖୁଁ, ଇଟା ମହାନଦୀର କିଛି ଭିଉ ମୁଇଁ ଟିକେ ଦେଇ ଦେଇଛେଁ। ଏନ୍ତି ହିଁ ଅଛେ ମହାନଦୀ, ଦେଖି ପାରୁଥିବେ। ତ ଫ୍ରେଣ୍ଡସ୍, ନଦୀଟା ବି ମାନେ ଏତେ ସୁନ୍ଦର ଲାଗୁଛେ ଯେ ନି କହୁନ୍ ନ, ଦେଖବାର୍ ଟିକେ ବି ବହୁତ ସୁନ୍ଦର ଲାଗୁଛେ। କେତେ ଚଉଡ଼ାନୁ ନଦୀଟା ଯାଉଛେ ଯେ ବହୁତ ମୁସ୍କିଲ ଏ କହୁନ୍, ପୁରା ବହୁତ ବହୁତ ମାନେ ଚଉଡ଼ାରୁ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି କହୁନ୍। ତ ଇଟା ମୁଇଁ ରେଲୱେ ଷ୍ଟେସନରୁ ଟେମ୍ପୁରେ ସମଲେଇ ମନ୍ଦିର ଯିବାର ବେଲେ ନ ବାଟେ ନ ଟିକେ ମୁଇଁ ଭିଡିଓ ବନେଇ ପକେଇଛେଁ। ଦେଖି ପାରୁଥିବେ କେତେ ବଢ଼ିଆ ଲାଗୁଛେ ଯେ ବହୁତ ସୁନ୍ଦର ଲାଗୁଛେ, ମାନେ ମହାନଦୀର ଦୃଶ୍ୟ କହୁନ୍। ତ ମହାନଦୀ କୂଲେ ତ ମା ସମଲେଇଙ୍କର ମନ୍ଦିର କହୁନ୍, ବହୁତ ସୁନ୍ଦର ଲାଗ୍ବା ଯେତେବେଲେ ଆମେ ଯାଇକିରି ସେ ଜାଗାରେ ପହଞ୍ଚିମୁ। ଆଉ ମା ସମଲେଇଙ୍କୁ ମାନେ ଦର୍ଶନ କରବାର୍ ଲାଗି ତ ମୋର୍ ବହୁତ ମାନେ ମନ୍, ସବୁବେଲେ ନ ମନ୍ ରହେସି କହୁନ୍, କିନ୍ତୁ ସମ୍ବଲପୁର କହିଲେ ବି ତ ପାଖେ ନିନ, ଦୂରେ ଅଛେ, ତ ଟିକେ ହେନ୍ତା ଯାଇ ଆସି ନି ହୁଏ। ଅଲଗା ମନ୍ଦିର ମାନେ ଯେନ୍ତା କି ମାନେ 8 ଦିନେ 10 ଦିନେ ପଲେଇ ଯିସୁଁ, ତ ସେଇଥିର୍ ଲାଗି ସମଲେଇ ମନ୍ଦିର କହେଲା ବେଲେ ମାନେ ପୁରା ପ୍ରସିଦ୍ଧ ଦେବୀ, ଯେନ୍ଟା କି ମା କହିକିରି ଡାକିଦେଲେ ମା ଓ କରୁଛନ୍, ତ ବହୁତ ମାନେ ଖୁସି ସୋ ଫାଇନାଲି ଆମେ ଇଟା ସମଲେଇ ମନ୍ଦିର ପହଞ୍ଚି ଗଲୁ। ଦେଖୁନ୍, ଯିମା ମନ୍ଦିର। ଦିଦି ଗୋ, ଚାଲ। ହଁ ଗୋ, ଯିମା ଯେ ଆଗେ ଗାଡ଼ି। ନଡ଼ିଆ ଟିକେ ନେମା ଯେ, ଭିତରେ ବି ଜାଗା ଅଛି ଦେଖୁନ୍। ଭିତରେ ଥିସି କାଁ? ତ ଫ୍ରେଣ୍ଡସ୍, ଇଟା ଆମେ ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚି ଯାଇଛୁଁ। ଆପଣମାନଙ୍କୁ ଟିକେ ସମଲେଇ ମନ୍ଦିରର ଭିଉ ଦେଖାମୁ, ଆପଣମାନେ ଦେଖିବେ ଟିକେ, ବହୁତ ସୁନ୍ଦର ଲାଗ୍ବା। ଆଉ ଲମ୍ବା ଲାଇନ୍ ତ ଲାଗିଛନ୍। ଦେଖୁନ୍, କେତେବେଲେ ଆମକେ ସୁଯୋଗ ମିଲବା ମାଙ୍କୁ ଦର୍ଶନ କରବାର୍ ଲାଗି ଯେ, ଯେତେ ବି ଟାଇମ୍ ଲାଗୁ, କିନ୍ତୁ ଦର୍ଶନ ତ କରିକିରି ହିଁ ଯିମୁ। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଶାନ୍ତି ଶୃଙ୍ଖଳାରେ ପୁରା ଏତ୍କି ଧୁରୁ ଭିତର୍ ଯାକର୍ ପୁରା ଲାଇନ୍ ଲାଗିଛନ୍। ଯାହାର୍ ବି ହଉ, ମାନେ ସମସ୍ତେ ମାଙ୍କୁ ଦର୍ଶନ କରବାର୍ ଲାଗି ଆସିଛନ୍, ତ ସମସ୍ତଙ୍କୁ ସୁଯୋଗ ବି ମିଲବାର୍ କଥା। ତ ଇଟା ଦେଖୁନ୍, ପାଣି ଧୁଇ ହେବାର୍ ଲାଗି ଗୋଡ଼ ଧୁଇ ହେଇକିରି ଢୁକବେ। ତ ଆମେ ଇଟା ମନ୍ଦିର ମାନେ ପ୍ରବେଶ କରବାର୍ ଆଗଲୁ ଟିକେ ମାନେ କିଛି ନଡ଼ିଆ, ଯାହା ବି ହଉ, ନଡ଼ିଆ, ଫୁଲ୍, କାଣା ଅଗରବତୀ, ଇ ସବୁ ଟିକେ ପ୍ରସାଦ ନେଇଯିମୁ କହିକିରି ଆମେ ମାଙ୍କର୍ ନିକେ ଭୋଗ ଲଗାବାର୍ ଲାଗି ଇଟା ପହଞ୍ଚି ଗନୁ। ତ ଇଟା ଆମେ ନେଇଯାଇଛୁଁ। ମନ୍ଦାର ଫୁଲ୍ଟା ତ ମୁଇଁ ନି ନିଏ ବୋଲିକିରି କହେଲି କହୁନ୍, କାଁଜେ କହେଲେ ମୁଇଁ ଘରୁ ହିଁ ଧରିଥିଲି ମନ୍ଦାର ଫୁଲ୍। ତ ଇ ଜାଗାରେ ପୂଜା କରବାର୍ କଥା, କିନ୍ତୁ ମତେ ଟିକେ ଭଲ୍ ନି ଲାଗଲା, ଭିତରକେ ମୁଇଁ ନେଇକିରି ଯିବି କହେଲି, ଆଉ ବାହାରେ ପୂଜା ହିଁ ନି କରି। ତ ଇଟା ଦେଖୁନ୍, ଦୀପ୍ ଧୂପ୍ ଯେ ବି ମାନେ ଟିକେ ଯାହାର, କାଣା କହେସନ୍, ଜଲ୍ଦି ଅଛେ, ତ ସେମାନେ ଟିକେ ଲାଇନ୍ ନି ଲାଗିକିରି ବି ହେନେ ପୂଜା କରିକିରି ଯାଉଛନ୍। କିନ୍ତୁ କାଣା କରବେ, ଆମେ ତ ଦର୍ଶନ ହିଁ କରମୁ ଆଉ ଯିମୁ। ଯାହା ବି ଟାଇମ୍ ଲାଗୁ, ହେତି କିଛି ନିନ, ମାଙ୍କୁ ଦର୍ଶନ କରବାରଟା ହିଁ ବଡ଼ କଥା ଏ। ସେନ୍ତା ଆମେ ମାନେ ଭାବି ଦେଇଛୁଁ, ଆଉ ଲାଇନ୍ ପଛେ ଲାଗମୁ, କିନ୍ତୁ ମାକେ ଦର୍ଶନ କରମୁ କହିକିରି ଆମେ ଇଟା ଭାବି ଦେଇଛୁଁ। ତ ଇଟା ଲମ୍ବା ଲାଇନ୍ରେ ଆମେ ବି ମାନେ ଛିଡ଼ା ହେଇଯାଇଛୁଁ ନ, ଖାଡ଼ା ହେଇଯାଇଛୁଁ। ମାଙ୍କୁ ଦର୍ଶନ କରି ସାରଲେ ଫିର୍ ମାନେ ଯିମୁ ଆଉ ଗୁଟେ ଜାଗା କହୁଁ। ତ ଆଉ ଗୁଟେ ଜାଗା ମାନେ କାଣା କି ଟିକେ କିଛି ଶାଢ଼ୀ ନେବାର୍ ଲାଗି ବି ଆମେ ଆସିଯାଇଛୁଁ ସମ୍ବଲପୁରକେ କହୁଁ। ମାନେ କାଣା କହେସନ୍, ସମ୍ବଲପୁରୀ ଶାଢ଼ୀ। ତ ମୁଇଁ ଯେବେ ବି ମାନେ ସମ୍ବଲପୁର ଆଇଲି କେନ୍ସି କାମ୍ ଥି, ତ ମା ସମଲେଇଙ୍କୁ ଯେନ୍ତା ଯେନ୍ତା କରି ହେଲେ ବି ଟାଇମ୍ ବାହାର କରି କରି ମୁଇଁ ଦର୍ଶନ ହିଁ କରସିଁ ଏକା। ହେନ୍ତି ମତେ ଘୁଚି ଯାଇ କାଁଜେ ମନ୍ ନି ଲାଗେ କହୁଁ। ଆଉ ଇ ସୁଯୋଗ ତ ମାନେ ବାରମ୍ବାର ନି ମିଲେ କହୁଁ, ଯେନ୍ତା ହେଲେ ବି ନିଜକେ ଟାଇମ୍ ବାହାର କରି କରି ସେ ଜାଗାନେ ଆଟେଣ୍ଡ ହେବାର୍କେ ପଡ଼୍ସି। ତ ସମ୍ବଲପୁର ଆଇଲେ ମାନେ ସୁନିଶ୍ଚିନ୍ତ ଏ ଯେ ମୁଇଁ ମାନେ ମା ସମଲେଇଙ୍କର୍ ନେ ଭେଟ୍ ହେଇକିରି ଯିବାର୍ଟା କହୁନ୍। ତ ସେଥିର୍ ଲାଗି ମୁଇଁ ମାନେ ଯେନ୍ତା ହେଲେ ବି ଟାଇମ୍ କାଢ଼ସିଁ ହିଁ କାଢ଼ସିଁ। ପାରସି। ଆଉ ମୁଇଁ ଆଏସି ମନ୍ଦିର୍ କହୁଁ ତ ମନ୍ଦିର୍ ଦେଖୁଁ ଏନ୍ତା କିଛି ଅଛେ, ବହୁତ ବଢ଼ିଆ ଲାଗଲା। ଭିତରେ ତ କିଛି କ୍ୟାମେରା କରି କାଞ୍ଜି ଦେବାର୍ ନି କହୁଁ, ମାନେ ଫଟୋ ଉଠେଇକେ ଦେବାର୍ ନା, ମାନେ ମନା, ଭିଡ଼ିଓ କରବାର୍ ବି ମନା କହୁଁ। ତ ରୁଲ୍ଟା ରୁଲ୍ ଏ, ସମସ୍ତଙ୍କର୍ ଲାଗି ସମାନ ଏ କହୁଁ। ତ କାଞ୍ଜି ଲୋକ୍ ତାଙ୍କର୍ ରୁଲ୍ ମାନେ ଇଏ କରବେ। ତ ମୁଇଁ ମାନେ କାଣା କହେସନ୍, ଭିତରେ କିଛି ମୁଇଁ କ୍ୟାମେରା କରିନି କି ଭିଡ଼ିଓ କରିନି କି ଫଟୋ କରିନି, ବାହାରର୍ ନ କିଛି ଭିଉ ମୁଇଁ ଦେଇ ଦେଇଛେଁ। ଦେଖୁନ୍ ଇଟା। ଆଉ ଯେନ୍ଟା ମନା ଏ, ଜବରଦସ୍ତି ନି କରବାର୍ ବି କଥା କହୁଁ। ତ ଦେଖୁନ୍, ଇଟା ସବୁ ମାନେ ପ୍ରସାଦ ଦୁକାନ ଗୁରା ଲାଗିଛେ କହୁଁ, ମା'ଙ୍କର ଭୋଗ ମାନେ ବିକ୍ରି ହଉଛେ, ଯାହାର ଯେନ୍ଟା ଇଚ୍ଛା କିଣିକରି ନଉଛନ୍ କହୁଁ। ଆଉ ମୁଇଁ ତ ମନ୍ଦାର ଫୁଲଟା ଟୋଟାଲ୍ ଘରୁ ହିଁ ତୁଲି ନେଇଥିଲି। ଟ୍ରେନ୍ରେ ମୁଇଁ ମାଲ୍ ହିଁ ବନେଇ ପକେଇଥିଲି କହୁଁ। ଆଉ ମତେ ମାଲ୍ ବନେଇକରି ଚଢ଼ାବାର୍ ଲାଗି ବହୁତ ମାନେ ବଢ଼ିଆ ଲାଗ୍ସି କହୁଁ, ବହୁତ ବହୁତ ଖୁସି ବି ଲାଗ୍ସି। ସେଇଥିର୍ ଲାଗି ମୁଇଁ ପ୍ରାୟ ମାନେ ମାଲ୍ ହିଁ ବନାସି। ଆଉ ଯେଭେ ମନ୍ଦିର୍ ଗଲେ ମୁଇଁ ଫୁଲ୍ ଘରୁ ହିଁ ନେଇକରି ଯିସି କହୁଁ। ବାକି ଜିନିଷ୍ ଗୁରା ସବୁ ଯେନ୍ତା କି ମାନେ ଚୁଡ଼ି, ଚୁନି, ସିନ୍ଦୁର, ନଡ଼ିଆ, ଅଗରବତୀ, ଦୀପ୍ ଇଗୁରା ଘିନି ପକାସି, କିନ୍ତୁ ମାନେ ମନ୍ଦାର ଫୁଲଟା ମୁଇଁ ଘରୁ ହିଁ ନେଇକରି ଯିସି। ମା ସମଲେଇଙ୍କର୍ ନିକେ ଯାଏଁ କିମ୍ବା ମା ମେଟାକାନୀ ନିକେ ଯାଏଁ, ଯେନ୍କେ ବି ମୁଇଁ ଯିସି, ମୁଇଁ ମାନେ ସାଙ୍ଗେ ଫୁଲ୍ ଘରର୍ ନେଇକରି ଭାଗ୍ସି। ରାସ୍ତାରେ ମୁଇଁ ମାଲ୍ ବନେଇ ପକାସି କହୁଁ। ମୁଇଁ ମାନେ ହେତ୍କି ଫୁଲ୍ଟେ ସକାଲୁ ଉଠିକରି ମୁଇଁ ତୁଲି ପକାସି ନ ମନ୍ଦାର ଫୁଲ୍। ତ ମତେ ହେତ୍କି ମାନେ ପସନ୍ଦ ସେ ଫୁଲ୍ ମାଲ୍ ବନେଇକରି ମା'ଙ୍କୁ ପିନ୍ଧାବାର୍ ଲାଗି କହୁଁ, କାଁଜେ ଯେ ମତେ ବହୁତ ମାନେ ଖୁସି ହିଁ ଲାଗ୍ସି। ଆଉ ମତେ ଗୁଟେ ସିଙ୍ଗଲ୍ ଫୁଲ୍ ଚଢ଼େଇ କାଁଜେ ମନ୍ ହିଁ ନି ଲାଗେ, ପୁରା ମାଲ୍ ଦେଲେ ମତେ ବହୁତ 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 ବଢ଼ିଆ ଲାଗ୍ସି କହୁଁ। ସେଇଥିର୍ ଲାଗି ମୁଇଁ ବେଶୀ କରି ଯେନ୍ସି ବି ମାନେ ଦେବୀ ପୀଠକେ ଗଲେ ମୁଇଁ ମାଲ୍ ବନାବାର୍ ଲାଗି ଯେନ୍ତା ହେଲେ ବି ଚେଷ୍ଟା କରସି। ତ ଦେଖୁନ୍, ଇଟା ବାହାରର୍ କିଛି ମାନେ ଭୋଗ୍ ଦୁକାନ ଏନ୍ତି ହିଁ ଅଛି ସେ ଜାଗାରେ। ତ ମା'ଙ୍କର୍ ଦର୍ଶନ ସାରିକରି ଇଟା ଆମେ ବାହାରି ଗନୁ କହୁଁ, କାଣା କହେସନ୍, ସେ ସମ୍ବଲପୁରୀ ଶାଢ଼ୀ ଯେନେ ବିକ୍ରି କରସନ୍ ସେ ଜାଗାକେ। ତ ଦେଖୁନ୍, ଇଟା ମା'ଙ୍କୁ ଦର୍ଶନ କରିକରି ଇଟା ବାହାରି ଗନୁ। ତ ସମଲେଇ ମନ୍ଦିର୍ ଏନ୍ତି କିଛି ଅଛେ। ତ ଦେଖୁନ୍, କେତେ ଭିଡ଼ ବି ଅଛନ୍ ମା'ଙ୍କର୍ ପାଖେ, ସବୁ ଭକ୍ତମାନେ, ଗହଲ ଚହଲ ଲାଗିଛେ। ଦିନ ତ ଇଟା ପୁରା ମଙ୍ଗଳବାର ଦିନ ହିଁ ଥିଲା। ତ ମଙ୍ଗଳବାର ଦିନ ତ ମା'ଙ୍କର୍ ବାର ହିଁ ଏକା ଆଏ, ତ ସେଥିର୍ ଲାଗି ବହୁତ ଭିଡ଼ ବି ଅଛନ୍ କହୁଁ। ଦେଖୁନ୍, ଆଉ ଏଖେନ୍ ତ ଇଟା ପୁରା ଭଙ୍ଗିକରି ମାନେ ନୂଆ ବନା ହଉଛେ ସେ ସାଇଡ୍ଟା। ଇ ସାଇଡ୍ଟା ତ ପୁରା ଏନ୍ତା ବନିଛେ ନ କହୁଁ, କିନ୍ତୁ ଆର ସାଇଡ୍ଟା ବନଉଛନ୍, ତ ଭଙ୍ଗା ଭଙ୍ଗି କରିଛନ୍। ଦେଖୁନ୍, ଇଟା ବନାବୁନି ସବୁ ଚାଲିଛେ କହୁନ୍। ଆହୁରି ସୁନ୍ଦର ବନବା ମା'ଙ୍କର୍ ମାନେ ପୀଠଟା। ଦେଖୁନ୍, ବହୁତ ବହୁତ ବଢ଼ିଆ ଲାଗଲା। ଯାହା ବି ହଉ, ମାନେ ମା'ଙ୍କର୍ ନିକେ ଆମେ ପହଞ୍ଚିଲୁ, ଇଟା ହିଁ ବହୁତ ବଡ଼ କଥା ଏ। ମା'ଙ୍କୁ ମାନେ ଯେନ୍ଟା ବି ହେଲା ଭେଟ୍ ହେଇକରି ତାଙ୍କର୍ ପାଖୁ ଆମେ ଯାଉଛୁ, ଇଟା ବହୁତ ମାନେ ଭାଗ୍ୟର କଥା ଏ କହୁନ୍। ତ ଦର୍ଶନ କରି ସାରଲା ପରେ ଇଟା ଟିକେ ଆମେ ନାସ୍ତା କରି ପକାଲୁ କହୁଁ, ତ ସେ ଜାଗାକେ ଗନୁ ଶାଢ଼ୀ ଦୁକାନକେ। ତ ଶାଢ଼ୀ ଦୁକାନରୁ ମାନେ ଆମେ ଶାଢ଼ୀ କିଣିକିରି କହୁଁ, ଏକ୍ସପ୍ରେସ୍ ଟ୍ରେନ୍ ପାଇଗଲୁ। ତ ଇଟା ଆମେ ପଲେଇ ଆସ୍ଲୁ ଝାରସୁଗୁଡ଼ା ରେଲୱେ ଷ୍ଟେସନ୍। ତ ଦେଖୁନ୍, ଇଟା ଝାରସୁଗୁଡ଼ା ରେଲୱେ ଷ୍ଟେସନ୍ର କିଛି ଭିଉ ଏ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ମେଘୁଆ ପାଗ ରଖିଛେ ଆଉ ତ୍ରିରଙ୍ଗା ପତାକା ତ ଏନ୍ତା ମାନେ ସୁନ୍ଦର ଦିଖୁଛେ ଯେ ମୁଇଁ ଭିଡ଼ିଓ ଟିକେ କରଲି ହିଁ କରଲି, ରହି ନି ପାରଲି। ବହୁତ ବଢ଼ିଆ ଲାଗୁଥାଏ, ହାୱା ଟିକେ ଟିକେ ମାରୁଥିଲା କହୁଛନ୍, ଆଉ ମେଘୁଆ ପାଗ ଥିଲା। ତ ଦେଖୁନ୍, ଇଟା ମାନେ ଝାରସୁଗୁଡ଼ା ରେଲୱେ ଷ୍ଟେସନ୍। ଆଉ ଏକ୍ସପ୍ରେସ୍ରେ ଆମେ ଇଟା ସମ୍ବଲପୁରରୁ ପଲେଇ ଆସ୍ନୁ ଝାରସୁଗୁଡ଼ା। ଆଉ ଝାରସୁଗୁଡ଼ାରୁ ନ ମାନେ କାଣା ସାଉଥ ବିହାର ଟିକେ ଯିମୁ, ସିଧା ବାମରା କହୁନ୍। ବାମରା ନିକେ ଯିଏ ହେଲେ ନେଇକେ ଆଇଥିବେ। ତ ବାମରାନୁ ଘର୍ ପହଞ୍ଚି ଯିମୁ ଆମେ ଜଲ୍ଦି କହିକିରି ମୁଇଁ ଇଟା ଏକ୍ସପ୍ରେସ୍ ପାଇଗଲି କି ନାନୀ ସାଙ୍ଗେ ଯାଉଁ ଭାଗୁଁ କହିକିରି ମୁଇଁ ପଲେଇ ଆସ୍ଲି। ତ ବହୁତ ସୁନ୍ଦର ଲାଗଲା, ଯେନ୍ତା ବି ମାନେ ସୁବିଧାରେ ଯାଇଥିନୁ ହେନ୍ତେ ସୁବିଧାରେ ରିଟର୍ନ ଆସ୍ନୁ, ତ ଭଲ୍ ଲାଗଲା। ଲେଟ୍ ହେନ୍ତା କିଛି ନି ହୋଇ, 4 ବଜକେ ଆମେ ଘରକେ ପହଞ୍ଚି ଗଲୁ। ତ ଦେଖୁନ୍, ଇଟା ତ ମୋର୍ ଲାଗି ଶାଢ଼ୀ ଆନ୍ଲି, ବାକି ଶାଢ଼ୀ ତ ଦେଖେଇ ବି ନି ପାରି, ରଖିଦେଲେନ, କିନ୍ତୁ ମୋର୍ ଶାଢ଼ୀ ଇଟା ମୁଇଁ ଆନିଛେଁ। ଦେଖୁନ୍, କେନ୍ତା ଲାଗଲା ଆପଣମାନଙ୍କୁ ନିଶ୍ଚୟ କମେଣ୍ଟ ମାଧ୍ୟମରେ କହେବେ। ତ ଇଟା ମୋର୍ ଲାଗି ଆନ୍ଲି ମୁଇଁ ସମ୍ବଲପୁରୀ ଶାଢ଼ୀ ଗୁଟେ। କଫି କଲର୍ ଏ ଆଉ ଧଡ଼ିଟା ଗ୍ରୀନ୍ କଲର୍।